ହ୍ୟାଲୋ, ମାନେ ଦେଖିପାରୁଥିବ, ଆଜ୍ ଆମର ଆଡ଼େ ବହୁତ ବର୍ଷା ହଉଛେ। ତ ସବୁ ଲୋକ୍ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେ। ଆପଣଙ୍କର ଦୁଆରୁ ଆରୁ ନମସ୍କାର। ସବେ କେନ୍ତା ଅଛ? ଜୟ ମା ସମଲେଇ। ଚାଲ ଦେଖାମି, ଜୟ କଳାହାଣ୍ଡି। ଚାଲ, ଆମର କଳାହାଣ୍ଡି ଏରିଆ ନେ କେନ୍ତା ବର୍ଷା ହଉଛେ ତ ଦେଖାମି ଭାଇ ମାନେ। ପୁରା 2 ହପ୍ତା ହେଇଗଲାନ ବର୍ଷା ରେସ୍ ହଉଛେ। ଆର୍ ଆମର୍ ପଟେ ଆମର୍ ଯେନ୍ ବନ୍ଧ ଅଛେ, ସେ ଆଡ଼େ ପୁରା ଭଙ୍ଗାବା ପରେ ସେଥିର୍ କାଜେ ପିଲାମାନେ ଯାଉଛନ୍ ଆର୍ ମାଛ୍ ବି ବହୁତ ଲଗା ହଉଛେ। ଶ୍ରାବଣ ମାସ୍ ତ ଭାଇ, ହେଥିର୍ ମୁଇଁ ମାଛ୍ ମୁଛି ବି ନି ଖାଏବାର୍, ନହେଲେ ତ ଦେଖାତି ତମକୁ। ତ ଚାଲ ଦେଖାମି ଏଛେନ୍। ତ ମୁଇଁ ଯାଉଛେଁ ଆରୁ ତମେ ବ୍ଲଗ୍ ଭିଡ଼ିଓ ନେ ବନି ରହ, ତ ଦେଖାମି ଚାଲ। ବହୁତ ବର୍ଷା ହଉଛେ, ଏଛେନ୍ ଟିକେ ଟିକେ କମ୍ କମ୍ ବର୍ଷା ହଉଛେ, ସେଥିକାଜେ ମୁଇଁ ଇଟା ଆମର୍ ଘରୁ ଭଟା ବାହାରି ଗଲିନ। ଆର୍ ଦେଖି ପାରୁଥିବ, ଇଟା ଆମର୍ ଫଟା ଘର୍ ମାନେ ଅଛେ, ଇଟା ଆମର୍ ହଲ୍ ଗୁହାଲ୍ ଆଏ, ଆର୍ ଇଟା ଆମର୍ ଚୁଆଁ, ଇନର୍ ପାନ୍ ଏକା ଖାଇସୁଁ ଆମେ। ତ ଆଗକେ ଚାଲ, ମୁଇଁ ବାହାରୁଛେଁ, ତମକୁ ଦେଖାମି, ଭିଡ଼ିଓ ନେ ବନି ରହ। ତ ଚାଲ ଆଗକେ, ଇଟା ମୁଇଁ ଆମର୍ ବାରି ପଟୁ ଦେଇକରି ବାହାରୁଛେଁ। ତମକୁ ପଛ୍ କ୍ୟାମେରା ନେ ଟିକେ ଦେଖାସିଁ ଯେ ଭଲ୍ ଲାଗ୍ବା, ଆର୍ ଗାଁ ସବୁ କିଛି ଟିକେ ଦେଖି ପାରବ, ଆର୍ ଗାଁ ଆଗକେ ବୋଲେ ତାର୍ ପଛ୍ ଆଡ଼େ ଟିକେ ଦେଖାମା। ତ ମୁଇଁ ପଛ୍ କ୍ୟାମେରା କରଛେଁ, ତ ଚାଲ ପଛ୍ କ୍ୟାମେରା ନେ ଦେଖିନିଅ। ତ ଇଟା ଆମର୍ ବାରିଆଡ଼େ, ଇଟା ଆମର୍ ଗାଁର୍ ଯେନ୍ ଧମ୍ନି ଖୁଟା ବୋଲସନ୍, ଧଉନି ବୋଲସନ୍, ଇଟା ଆମର୍ ଧମ୍ନି ଦେବୀ ଏ। ଇଟା ଅଛନ୍ ମାତା ଶ୍ରୀ ଧମ୍ନି ଖୁଟା ନେ, କନ୍ଧନ ବୁଢ଼ୀ ଆମର୍। ତ ଚାଲ ଆଗକେ ଦେଖାମା। ଦେଖ, ଇଟା ଆମର୍ ଗାଁ, ଇଟା ସେ ତକ୍ କଂକ୍ରିଟ ହେଇଛେ। ଇଟା ଆମର୍ ବଢ଼ଲ୍ ଗଛ୍, ଇଟା ଆମର୍ ପଡ଼ୋଶୀର୍ ପାଖର୍ ବଢ଼ଲ୍ ଗଛ୍। ତ ଇଟା ଆମର୍ ଗାଁ ଖୋଲ୍ ଏ, ଗାଁ ଖୋଲ୍ ବୋଇଲେ ଆମର୍ ଘର୍ ସିଆଡ଼େ ସୋମବାର ହେସି, ହେରା ଦିଶୁଛେ ସିଆଡ଼େ। ଆରୁ ଚାଲ ଦେଖଉଛେଁ ଆଗକେ ମୁଇଁ ଧୀରେ ଧୀରେ କରି। ଇଆଡ଼େ ଆମର୍ ଖେତ୍ ଅଛି, ଖେତ୍କେ ତ ତମକୁ ନି ଦେଖାବାର୍ କେଭେ। ତ ପାଣି କେତେ ଫୁଲ୍ ହେଇଗଲାନ ଦେଖ। ଇଟା ଗୁଟେ ପାଣି ଟ୍ୟାଙ୍କର ଅଛେ, ଆମର୍ ରୋଡ୍ ରାସ୍ତା ତ ଚାଲିଛେ, ସେଥିର୍ କାଜେ ଇଟା ଏକା ଅଛେ। ତ ଭାଇ ଚାଲ ଆଗକେ ମୁଇଁ ଦେଖେଇ ନଉଛେ ଆମର୍ ବନ୍ଧ ଆଡ଼େ। ତ ଏତେ ଇଟା ହିଁ ତ ଆମର୍ ରାସ୍ତା ଏ, ଆରୁ ଇଟା ଚାଲିଛେ ସେ। ତ ପଛ୍ କ୍ୟାମେରା ନେ ଏତେ ଦେଖିନିଅ, ତାପରେ ମୁଇଁ ବନ୍ଧକେ ଗଲା ପରେ ତମକୁ ଦେଖାମି। ଚାଲ। ତ ଭାଇ ମୁଇଁ ବନ୍ଧ ଆଡ଼େ ଆସିଗନି, ଆର୍ ଇଟା ଗୁଟେ ପାଖେ ଅଛେ ଆମର୍ ଛୋଟିଆ ଡୁଲିଟେ, ଆମର୍ ଡୁଲି ନାଇଁ ସେ, ଦୁସରା ଲୋକର୍ଟା, ଆମର୍ ଗାଁ ଏ। ତ ଇଟା ଗହତିଆ ଜମି ସେ ତକ୍ ଲାଗିଛେ ଭାଇ, ଗହତିଆ ଲୋକ୍ ତ ସେଥିକାଜେ ବନ୍ଧ ତଲେ ଏକା ତାକର୍ ଡୁଲି ରହେସି, ତମେ ବି ତ ଜାନି ପାରୁଥିବ। ତ ଆର୍ କାଣା କହେମି, ଚାଲ ଦେଖାମି। ଦେଖ ଇଟା କେତେ ପାଣି ପୁରା ପ୍ୟାକିଂ ହେଇଛେ, ଧାନ୍ ବିହିଡ଼ା ବୁହିଡ଼ି ତାକର୍ଟା ସରି ଯାଇଛେ, ତ ବିହିଡ଼ା ଧାନ୍ ବି ନି ଦିଶବାର୍। ତ ତମେ ଭାଇ ଭାବି ପାରୁଥିବ ଏତେ ପାଣି ଆଣୁଛେ, ପୁରା 2 ହପ୍ତା ହେଇଗଲାନ ଭାଇ, ବହୁତ ବର୍ଷା ହଉଛେ। ତ ଦେଖ ପଛ୍ ଆଡ଼େ କେନ୍ତା ବର୍ଷା ହେଇଛେ ଆର୍ କେନ୍ତା ପାଣି ଆସୁଛେ ସିଆଡ଼ୁ। ଆମର୍ ଗାଁ ତ ପୁରା ଜଙ୍ଗଲ ଏରିଆ ଏ, ପୁରା ଜଙ୍ଗଲ ବି ଦେଖା ପଡୁଥିବ ତମେ ମାନେ। କ୍ୟାମେରା ନେ ଟିକେ ଛୋଟ୍ ଦିଶୁଛେ ଭାଇ ଇଟା, ବଏଲେ ଆମର୍ ଜୁମ୍ ନି କରବାର୍ ଏ ମୁଇଁ ପାଖେ ନ, ନହେଲେ ସେଟା ରେଙ୍ଗାଲ ଗଛ୍ ଦିଶୁଛେ, ସେ ରେଙ୍ଗାଲ ଗଛ୍ ପାଖେ ଏକା ଜଙ୍ଗଲ ଲାଗି କରି ଅଛେ। ସିଆଡ଼େ ଗୁଟେ ବହୁତ ବଡ଼ ନାଲଟେ ଅଛେ, ନାଲର ପାଣି ବି ଡୁଲିକେ ସମି ଯାଇଛେ। ତ ଭାଇ ଦେଖ, ଇଟା ଆମର୍ ଡୁଲି ଆର୍ ଇଟା ଡୁଲି ବୋଇଲେ ଆମର୍ ଡୁଲି ନାଇଁ ସେ ହୋ, ସେଟା ମହତିଆ ଘରଟା, ସେଟା ଆମର୍ ଡୁଲି ବୋଲି ଭାବି ନେବ ନ, ନିଜେ ଅଛେଁ ତ। ତ କିଛି କଥା ନାଇଁ ସେ, ଚାଲ ଇଆଡ଼େ ପଛକେ ଦେଖ, ଇଟା ବନ୍ଧ ଅଛେ, ବନ୍ଧକେ ମୁଇଁ ଦେଖାମି ତମକୁ ପଛ୍ କ୍ୟାମେରା ନେ, ଟିକେ ଆଗକେ ଯାଏସି। ଆରୁ ଇଆଡ଼େ ଦେଖି ନାଇଁ ପାରୁଥିବ, ମୁଇଁ ତ ଛତା ଧରିକେ, ତମେ ବର୍ଷା ହଉଛେ ବୋଲି ଜାନି ପାରୁଥିବ ଭାଇ। ତ ଚାଲ ଦେଖାମି ଆଗକେ। ଏଇଟା ଦେଖ ପାଣି କେନ୍ତା ଯାଉଛେ ବନ୍ଧକେ, ସେଟା ହେଲା ଆମର୍ ଏଇ ପଡ଼ିଛେ, ଏଇଟା ବନ୍ଧ ଅଛେ। ଆର୍ ମୁଇଁ ସିଧା ସିଧା ଯାଉଛେଁ, ତ ଦେଖଉଛେଁ ତମକୁ। ତ ଭାଇ ମୁଇଁ ବାଟେ ବାଟେ ଯାଉଛେଁ, ଏଇଟା ପଛ୍ କ୍ୟାମେରା ନେ, କ୍ୟାମେରା ଧରବାର୍ ଲୋକ୍ ତ କିହେ ନାଇଁନ, ଆର୍ ମୁଇଁ କାଣା କହେମି ତୁମକୁ। ଆର୍ ଏଇଟା ବାଟେ ବାଟେ ମୁଇଁ ଯାଉଛେଁ ପଛ୍ କ୍ୟାମେରା କରି କରି, ତ ଭାଇ ଖରାପ ନି ଭାବବ, ଦେଖିନିଅ ଟିକେ। ଆର୍ ଏଇଟା ପଛ୍ କ୍ୟାମେରା ନେ ଦେଖଉଛେଁ, ବନ୍ଧ ଦେଖ ଏଇଟା। ଇଟା ଆଏର୍ଟେ ଦିଆ ହେଇଥିଲା, ତ ଆଏର୍ ଇଟା ଭଙ୍ଗେଇ ନେଲା ପାଣି, ଆରୁ ବର୍ଷା ତ ହଉଛେ, ସେଥିର୍ଲାଗି ବହୁତ ବର୍ଷା ହେଲେ ତ ପାଣି ଭଙ୍ଗେଇ ନେବା କା ଭାଇ, ପାଣିକେ ଆର୍ କିଏ ଧରି ପାରବା, କାଣା କରି ପାରବା? ତ ଚାଲ, ଇଟା ଦେଖ, ବନ୍ଧ ଦେଖି ପାରଲ। ମୁଇଁ ଆଗକେ କିନ୍ ଆଡ଼େ ପାନ୍ ବାହାରୁଛେ, ତମକୁ ମନକୁ ଫିର୍ ଦେଖାମି, ଏଛେନ୍ ମୁଇଁ ଯାଉଛେଁ ଆଗକେ। ତ ଦେଖ ଭାଇ, ଇଟା ମୁଇଁ ବାଟେ ବାଟେ ଆଉଛେଁ ଆରୁ ପଛ୍ କ୍ୟାମେରା କରି କରି, ଆର୍ ଦେଖ, ଇଟା ଦେଖି ପାରୁଥିବ ତମେ ବି। ଇଟା ଆମର୍ ଗାଁର୍ ବନ୍ଧ ସୁନ୍ ଜଙ୍ଗଲ ଗାଁ ବୋଇଲେ କାଁ କରବ ହେ। ଇଟା ଆମର୍ ଗୁଟେ ରାସ୍ତା ଦେଇଛେ ସରକାର, ତ କେଚ୍ କାଚା କରିଦେଇଛେ, ପୁରା କେଚା କାଚା କରିଦେଇଛେ। କାଣା କହେମି ତମକୁ, ସରକାର କି କାଣା ଯେ ମୁଇଁ ବି ଜାନି ନି ପାରବାର୍। ତ ଏନ୍ତା ରାସ୍ତା ଦେସନ୍, ଇଟା 10 ଲାଖ୍‌ର କାମ୍ ଥିଲା ପରେ ପଇସା ପତର୍ ଉଠେଇ, ଦେଖ ଇଟା ଏନ୍ତା ରାସ୍ତା ବନେଇ ଦେଇଛେ ହେ। ଜଙ୍ଗଲ ଗାଁ ବୋଲିକରି ଝର୍ ମାରିକରି ପଇସା ନେଇ ଯାଉଛନ୍ ଲୋକମାନେ, ଯେତେ ଯୋଗାଯୋଗ କଲେ ବି ସାହାଯ୍ୟ ନି କରବାର୍। ତ ଇଟା ଆମର୍ ଗାଁ ନେ ଏଇନେ ଆମର୍ ଯେନ୍ ଗାଧସନ୍ ମା ବହେନ୍ ମାନେ, ତ ଇଟା ଆମର୍ ପୋଚ୍ ଘାଟ ହେ। ପୋଚ୍ ଘାଟ ନେ ଇଟା ଦେଖ ପୋଚ୍ ପଡ଼ିଛେ, ତାପରେ ଆମର୍ ପୋଚ୍ ଇଟା ଅଛେ, ଇଟା ବନ୍ଧର ପାଣି ଅଛେ। ଆରେ ଇଟା ଗୁଟେ ଯେନ୍ ଘର୍ ଅଛେ, ଏନେ ପାଲ୍ଟା ଉଲ୍ଟା ଯେନ୍ଟା କରସନ୍ ସେଟା କରସନ୍। ଆମର୍ ମା ବହେନ୍ ମାନେ, ଆର୍ ଏଇଟା ବନ୍ଧ ଅଛେ। ତ ଦେଖି ପାରୁଥିବ, ଏଇଟା ବନ୍ଧ ତ କେଡ଼େ ନି କେଡ଼େ ବନ୍ଧଟେ ଭାଇ, ପାଣି କେନ୍ତା ଯାଉଛେ ଦେଖ। ଇଆଡ଼େ ତ ବହୁତ ଜଙ୍ଗଲ ଅଛେ, ଆର୍ ଇଟା ଦେଖି ପାରୁଥିବ, ପଛ୍ କ୍ୟାମେରା ନେ ଏକା ଦେଖୁଛେ, ମୋର୍ ଫେସ୍ ଏକା ନି ଦେଖାବାର୍ ଭାଇ। ତ ଇଟା ଅଛେ ଦେଖ, ଜମି ମାନେ ଇଟା ବହୁତ ଅଛେ, ସିଆଡ଼େ ଅଛେ ଜମି ମାନେ। ପାନ୍ ଇଟା ପଲ୍ହା ମାନେ ପକେଇଛନ୍, ତ ପଲ୍ହା ରୁପା ନି କରବାର୍ ଥାଲ୍, ପଲ୍ହା ରୁପା ନି କରବାର୍ ଥାଲ୍। ତାପରେ ଇଟା ପଲ୍ହା ରୁପବେ। ପଲ୍ହା ତ ପାଣି ବର୍ଷା ହେଲେ କାଣା ହେଲେ ଘିଚି କରି ରୁପି ପାରବ ଭାଇ। ତ ଇଟା ଦେଖ କେନ୍ତା ଅଛେ ଆମର୍ ଆଡ଼େ ଜଙ୍ଗଲ ଏରିଆ। ଆର୍ ତମକୁ ଆର୍ ଗୁଟେ ଜିନିଷ୍ ଦେଖାମି, ତ ଚେନ୍ ଆଗକେ ଟିକେ ଯାଉଛେଁ ଆର୍ ଫେସ୍ ଭ୍ୟାଲୁ ନେ ସବ୍ ଦେଖାମି ଭାଇ। ତ ଚାଲ ଆଗକେ ଯିମା। ତ ଭାଇ, ଇଟା ଦେଖ, ଆମର୍ ସେ ବନ୍ଧ କହୁଥିନି, ବନ୍ଧଟା କେତେ ନି କେତେ ଦୁରିଆ ଦିଶୁଛେ ଇନୁ। ଦେଖ, ଇଟା ପାଣି ଆସୁଛେ, ଇଆଡ଼େ କେନାଲ ଫିଟେଇଛନ୍। ତ ଇନୁ କରି ଇଆଡ଼େ ଦେଖମା ଭାଇ, ପାଣି ଇଟା ଆମର୍ ବାହାର ଆଡ଼େ ପାଣି ଯାଏସି, ଏନ୍ତା କରି ସେନୁ ଇଆଡ଼େ ଯାଏସି। ତ ସେନ ମାଛ୍ ମାନେ ଲଗଉଛନ୍ ଲୋକ୍ ମାନେ, ତ ଦେଖାମି ତମକୁ। ଦେଖ, ଇଟା ସେମାନେ ବୁଲୁଛନ୍, ମାଛ୍ ଲଗଉଛନ୍ ଅଧା ଡୁଲି ନେ। ଇଟା କିଏ କିଏ ଛତା ଧରିକରି ତାକର୍ ଡୁଲି ଆଡ଼େ ମାନକୁ କିନ୍ଦରୁଛନ୍, ତ କିଛି କଥା ନାଇଁ ସେ। ଚାଲ ଆଗକେ ଫିର୍ ଦେଖାମି। ଥିବ ତ ଭାଇ, ଦେଖି ପାରୁଥିବ, ଏଇଟା ଆମର୍ କକା, ସେଟା ହଉଛେ ବଡ଼ କେଉଁଟ୍ ମାଛୁଆ ହେ। ଦିନକ 20 କେଜି, ଆଏଜ୍ ତ 25 କେଜି ଲଗାଲାନ। ସକାଲୁ ସକାଲୁ ବିକଲାନ, କେତେ କେଜି ଯେ ମୁଇଁ ନି ଜାନେ। ଶ୍ରାବଣ ଫ୍ରାବଣ ସେ କିଛି ନି ମାନେ, କିନ୍ତୁ ସେ ପଇସା ଇନକମ୍ କରଛେ ହୋ, କାଣା କହେମା ୟାର କଥା ୟାର, କାଣା କହେମି। ପୁରା ବହୁତ ମାଛ୍ ଲଗାସି। ଇହାଦେ ଟିକେ ଦେଖ, ଦେଖଉଛେଁ ପାଖ୍କେ, ହେଟା ନିକେ ସେ ରେନିକୋଟ୍ ବାଲା ହେଟା ଇନୁ ଦିଶୁଛେ। ହେଟା ହଉଛେ ଆମର୍ ଚୋର୍ ମୁହାଁ ଏକ ନମ୍ବର। ପୁରା ମାଛ୍ ପୁରା ଧୁମ୍ ମାରୁଛେ ନ। ଆର୍ କିଛି କଥା ନାଇଁ। କେନ୍ତା ବୋ, ମାଛ୍ ମାରୁଛୁ ତ? ପୁରା ତୁମ୍ ପଡ଼ୁଛେ, ତୁମର୍ କଥା ବି ନି ଶୁନେ ନ। ହଏ ହଏ ପିଲା ବଲି ଦଉଛେ, ହସୁଛେ ଟିକେ ଦେଖ ତ। ଦେଖ ତ, ଇଆଡ଼େ ଟିକେ ଦେଖ ତ। ତ ଭାଇ, ଆଜିର ବ୍ଲଗ୍ ଏତେ ହିଁ ଥିଲା, ଆର୍ ମୋର୍ ମୋବାଇଲ୍ ଚାର୍ଜ ଏକା ନାଇଁ ନ, ଆର୍ ସେଥିର୍ କାଜେ କାଣା କହେମି ତମକୁ। ତ ରଖୁଛେଁ, ଲାଇଟ୍ ଫିନ୍ ନାଇଁ ନ, 2 ହପ୍ତା ହେଲାନ ତ କମ୍ ଚାର୍ଜ ଅଛେ, ସେଥିର୍ କାଜେ ଆଜିର ବ୍ଲଗ୍ ଇନେ ଏକା ରଖମା। ଆରୁ ଦେଖ, ପଛଆଡ଼େ ଟିକେ କେନ୍ତା ଆମର୍ ଜମିବାଡ଼ି ଟିକେ ବହୁତ ଅଛେ ଆମର୍ ଗାଁ ଲୋକର୍ଟା। ତ ଦେଖ, ଇଟା ଜମିବାଡ଼ି ଇଆଡ଼େ ବହୁତ ଅଛେ ଲୋକ୍ ମାନର୍ଟା। ଛାଡ଼ ସେଟା, ବହୁତ ପାନ୍ ବୁହି ଗଲାନ, କାଣା କହେମି ତମକୁ। ତ ଆଜିର ବ୍ଲଗ୍ ଏତେ ହିଁ ଥିଲା। ନମସ୍କାର ସବକୁ, ଆରୁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ ଆର୍ ସବସ୍କ୍ରାଇବ୍ କରବ। ଜୟ କଳାହାଣ୍ଡି, ନମସ୍କାର, ଜୟ ମା ସମଲେଇ।